ଜୁହାର। ଏତେ ଦିନ୍ର ପରିଶ୍ରମ, ମାନେ 7 ଦିନ୍ର ଷ୍ଟ୍ରଗଲ୍ ପରେ ଆଜି ଥିଲା ଆମର୍ ଏକ୍ଜାମ୍ର ଦିନ୍। ତ ମା ବେଟା ଏଟା ପହଞ୍ଚି ଗଲୁ ସ୍କୁଲରେ, ଆଉ ସ୍କୁଲରେ ହଉଥିଲା ହୋଲି ସେଲିବ୍ରେସନ୍। ମୁଇଁ ଫିଙ୍ଗର କ୍ରସ୍ କରିକିରି ଲାଗି ପଡ଼ିଥିଲି ତାକେ କ୍ୟାମେରାରେ ଦେଖବାର୍ ଲାଗି, କାଣା କରୁଛେ କି ନାଇଁ। ବଢ଼ିଆଁ ତ ଲେଖୁଥିଲା ଚୋର ଚୋର। ତାର୍ ପାପା ବି ଆସ୍ଲେ ଯେ ସେ ବି ପୁରା ଟେନସନ୍ରେ ଦେଖୁଛନ୍ କି ସେ କିଛି ଲେଖି ଲୁଖା ପାର୍ଲା କି ନାଇଁ। ଆଉ ବୋଲୁଛନ୍, ଇଥର ନି କଲା ବେଲେ ଯାହା ହେବା ହେବା, ଆଉ କାଁ କର୍ମା। ଆମକୁ ତ ମେଟ୍ରିକ୍ ପରୀକ୍ଷା ନୁ ବି ଆହୁରି ଅଧିକା ଟେନସନ୍ ହଉଥିଲା। ଆଉ ଏଟ୍ ଲାଷ୍ଟ ତାର୍ ଏକ୍ସପ୍ରେସନ୍ ଦେଖିକିରି ଜାନୁଥିବେ କି ଆମେ ଜିତି ଗଲୁ। ରେଷ୍ଟୁରାଣ୍ଟ ପହଞ୍ଚିଲା ପରେ ମୁଇଁ ସବୁଆଡ଼େ ଟିକେ ଧ୍ୟାନ ଦେଲି ଆଉ ଆସିକିରି ଚେୟାରରେ ବସିଗଲି। ଯେହେତୁ ପାସ୍ ହେଇଯାଇଛେ, ତାକେ ମୋର୍ ଆଡ଼ୁ ଗୁଟେ ଏଟା କୋଲ୍ଡ ଡ୍ରିଙ୍କସ୍। ସେଟା ବି ପୁରା ନାଇଁ ପିଏ, ଅଧା ଏକା ସେ ପିଇବା, ଆଉ ବାକି ଅଧାଟାକେ ମତେ ସେ ଦେବା। ଯେନ୍ ଗରମ୍ ହେଲାନ ଯେ ମୁଇଁ ଥରେକେ ବୁତଲେ ପୁରା ପିଇଦେଲି। ଆଉ ସନ୍ଧ୍ୟାରେ ବାହାରି ପଡ଼ଲୁ ଏଟା କଲର୍ ଘିନି ଯିବାର୍ ଲାଗି। ତାର୍ ଡିମାଣ୍ଡ ଅନୁସାରେ ଆର୍ ତାର୍ ସଉକ୍ ଅନୁସାରେ ସେ ଯେନ୍ ଯେନ୍ଟା ତାକେ ଦରକାର୍ ସବୁ କଲର୍ ନେଇକିରି ଆସ୍ଲା। ଆଉ ରାସ୍ତା ଯାକର୍ ମତେ କହିକିରି ଆସୁଛେ, "ମା, କାଲି ସକାଲୁ ମତେ ଜଲ୍ଦି ଉଠାବ, ମୋର୍ ବହୁତ୍ ସାରା କାମ୍ ଅଛେ, ବେଲୁନ୍ ଫୁଲାବାର୍ ଅଛେ, କଲର୍ ଗୁଲବାର୍ ଅଛେ ଆଉ ଖେଲବାର୍ ଅଛେ।" ସେନୁ ଆସ୍ଲୁ ଘର୍, ଟିକେ ରେଷ୍ଟ କରିକିରି ଇଟା ମା ପୁଅ ଫେର୍ ବାହାରି ପଡୁଛୁଁ ରେଷ୍ଟୁରାଣ୍ଟ ଲାଗି। ଆଜ୍ ତ ସକାଲୁ ହେନ୍ତା ବିଲକୁଲ୍ ବେପାର୍ ନାଇଁ ହେଇ କହେଲେ ଚଲେ। ଇଭିନିଂଟା କେନ୍ତା ହେବା ଯେ ଦେଖୁଁ, ବେପାର୍ ହଉ କି ନାଇଁ ହଉ। ବାକି ଆମର୍ ବାକି ସବୁ କାମ୍ ଚାଲିଛେ। ବାକି ଯାହା ବି କନଷ୍ଟ୍ରକ୍ସନ୍ ଥିଲା ତ ସରଲାନ, ଇହାଦେ କଲର୍ର କାମ୍ ଚାଲିଛେ। ସବୁ ଷ୍ଟାଫ୍ ହେଇଥିରେ ନ ଲାଗିପାତି ପଡ଼ିଛନ୍ ରେଷ୍ଟୁରାଣ୍ଟଟାକେ ଆଉ ଟିକେ ଆଟ୍ରାକ୍ଟିଭ୍ କରବାର୍ ଲାଗି। ଆଉ ମୋର୍ ବି ଅବଦାନ ତ ନିହାତି ରହେବା ନା, ଥୋଡ଼େ ମୁଇଁ ଏନ୍ତା ବସିକିରି ରହେମି କେଁ? ତ ମୁଇଁ ଇଟା ଟେରାକୋଟା କଲର୍ ମାରୁଥିଲି। ଇଟା ବସ୍ ପହେଲା ଷ୍ଟେଜ୍ ଏ, ଆଗକେ ଆଗକେ ଦେଖବେ କାଣା କାଣା ହେବା ଇଥିରୁ ଯେ। କାର ତୋର ବାହାରିଛି? କେନୁ ଇଟା ଗୁଟେ ଶିଖିଛେ, ନାକେ ଦାଁତ ବାହାରିଛି। ଶୁନ ତ, ହଁ, କେତେଟା ଲୋକ୍ ଏନ୍ତା ବି, ନାଇଁ, କେତେଟା ପାଣ୍ଡା ଏନ୍ତା ବି ରହେସନ୍ ଯେ, ଯେନ୍ ମାନଙ୍କର ଦିମାଗଟା ସେମାନଙ୍କର ଗୁଡ଼େ ରହେସି। ମୋର୍ ପୁଅର୍ ବକବାସ୍ କଥା ସାଙ୍ଗେ ଆଜିର୍ ଲାଗି ରହେଲି, ଜୁହାର।